ଆଜ୍ ମୁଇଁ ବନେଇଛେଁ ଏକଦମ୍ ଟେଷ୍ଟି, ସଫ୍ଟ, ଦାନେଦାର ବେସନ ଲଡୁ, ଯେନ୍ଟା କି ଆପଣମାନେ ପୂଜା, ବ୍ରତ, ଉପବାସରେ ବନେଇକିରି ଖାଇପାରବେ। ଆଉ ଏଇଟା ଯଦି ଗୁଟେ ଖାଇଦେବେ ବେଲେ ପେଟ୍ ଭରିଯିବା। ତ ଚାଲୁନ୍ ଜାନମା। କରେଇ ଗରମ କରିକି 4ରୁ 5 ଚାମଚ ଗାଇ ଘି ଦେଇଛେଁ, ଆଉ ସେଥିରେ ଗୁଟେ ମୁଠା କିସମିସ୍ ଦେଇକି ତାକେ ଭାଜି ନେଇଯାଉଛେଁ। କିସମିସ୍କେ ବାହାର କରିଦେମି। ତାପରେ ସେହି ଘିଅ ଥି ମୁଇଁ 2 କପ୍ ବେସନ ଦେଇଦେମି ଆଉ ବେସନକେ ଭାଜମି। ଗୁଟେ ମିଡିୟମ୍ କପ୍ରେ ମୁଇଁ 2 କପ୍ ବେସନ ନେଇଛେଁ। ଆପଣମାନେ କପ୍, ଗିନା, ଗ୍ଲାସ୍ କେନ୍ସିଟା ବି ହଉ ମେଜରମେଣ୍ଟ କରିପାରବେ। ବେସନକେ ଆମେ ଲୋ ମିଡିୟମ୍ ଫ୍ଲେମ୍ରେ କଲର୍ ଚେଞ୍ଜ ହେବା ତକ୍ ଭାଜମା। ଆଉ ଦରକାର ପଡ଼ବା ବେଲେ ମଝିରେ ଫେର୍ ଘିଅ ଆଉ ଟିକେ ଦେମା। ଏଟା ଶୁଖା ଶୁଖା ହେଇଯିବା ବେଲେ ଆଉ ଟିକେ ଘିଅ ଲାଗ୍ବା। ଦେଖୁନ୍, କଲର୍ ଚେଞ୍ଜ ହେଇ ବସଲାନ। ଏଥିରେ ମୁଇଁ ଗାଇ ଘିଅ ଆହୁରି 4-5 ଚାମଚ ଦେମି। ଆଉ ଗାଇ ଘିଅ ଲାଗଲେ ଯାଇକିରି ଦାନେଦାର ହେବା, ଆଉ ତାର ଟେଷ୍ଟ ବଢ଼ିଆ ହେବା, ଆଉ ଲଡୁଟା ବାନ୍ଧି ହେବା। ତ ମୁଇଁ ଆହୁରି 4-5 ଚାମଚ ଗାଇ ଘିଅ ଦେଇଦେଲି, ଆଉ ତାକେ ଭଲ ଭାବେ ଭାଜମି। ତାପରେ ମିନିଟେରୁ 2 ମିନିଟ୍ ଭାଜିଲା ପରେ ତାର କଲର୍ ଚେଞ୍ଜ ହେଇଗଲାନ, ଆଉ ତାର ବାସ୍ନା ଗୁଟେ ବଢ଼ିଆ ଆଏସି ଭାଜି ହେଇଗଲେ। ତ ସେଥିରେ ଏଥିରେ ଆମେ ଚିନି ଦେମା। ତ ମୁଇଁ ଚିନିକେ ପିସି ନାଇଁ, ହେନ୍ତା ଆପଣମାନେ ଚିନିକେ ପିସିକି ଦେଇପାରବେ, ନହେଲେ ଚିନିର ବଦଲା ଗୁଡ଼ ବି ନେଇପାରବେ। 1.5 କପ୍ ଚିନି ମୁଇଁ ଦେଲି, ଆଉ ତାକେ ଭଲ ଭାବେ ମିଶେଇ ଦେମି। ଦେଖୁନ୍, ମିଡିୟମ୍ କପ୍ରେ ମୁଇଁ ଚିନି ଦେଇଛେଁ 1.5 କପ୍, ଆଉ ହେଥିରେ 2 କପ୍ ବେସନ ମୁଇଁ ନେଇଛେଁ। ତ 2 କପ୍ ବେସନରେ 1.5 କପ୍ ଚିନି, ତାର ମେଜରମେଣ୍ଟ ଏ। ତାପରେ ତାକେ ଭଲ ଭାବେ ମିଶେଇ ଦେମା। ଆଉ ସେ ଯେନ୍ ଭାଜିକି ରଖିଥିଲି ମୁଇଁ କିସମିସ୍ ଆଉ କାଜୁକେ ମୁଇଁ ନାଇଁ ଭାଜି, ଗୁଣ୍ଡ କରିଦେଇଛେଁ, ଟିକେ ଦରଦର ଖଣ୍ଡ କରିଛେଁ। ଆଉ ଏଇଟା ଯେତେବେଳେ ଲଡୁରେ ତାକେ ବାନ୍ଧିଦେବେ, ବହୁତ ବଢ଼ିଆ ଆଏସି। ଆଉ ଇଲାଚି ଚାରି ପାଞ୍ଚଟା ଗୁଣ୍ଡ କରିକି ରଖିଛେଁ, ସବୁକେ ଏଥିରେ ଦେମା। ତାପରେ ଏଥିରେ ମୁଇଁ ମିଲ୍କ ପାଉଡର ଦେଇ ଦଉଛେଁ 6 ଚାମଚ। ମିଲ୍କ ପାଉଡର ଦେଲେ ଏଇଟା ବହୁତ ବଢ଼ିଆ ଲାଗ୍ସି, ଖୁଆ ଦେଲା ଲେଖେ ଲଡୁଟା। ଆଉ ମିଲ୍କ ପାଉଡର ଦେଇକି ତାକେ ଭାଜି ଦେବେ ଟିକେ ବେସନ ସାଙ୍ଗେ, ଭାଜି ଦେଲେ ତାର ଟେଷ୍ଟ ବଢ଼ି ଯାଏସି ପୁରା। ତାପରେ ଦେଖୁନ୍, ସବୁ ଡ୍ରାଏ ଫ୍ରୁଟ୍ସ ଆଉ ଇଲାଚିକେ ଦେଇଦେଲି। ଆଉ ତାକେ ଟିକେ ଭଲ ଭାବେ ଭାଜି ଦେମି। କିଛି ସେକେଣ୍ଡ ଲାଗି ଭାଜି ଦେମା। ତାପରେ ଏଥିରେ ଏଟା ବାନ୍ଧବାର୍ ଲାଗି ମୁଇଁ ଗୁରସ୍ ନେମି। ଗୁରସ୍କେ ଆଗରୁ ସିଝେଇକିରି ତାକେ ରୁମ୍ ଟେମ୍ପରେଚରରେ ଥଣ୍ଡା କରିକି ରଖିଥିଲି। ଆଉ ସେଟାକେ ଦେମି। 1 କପ୍ ଗୁରସ୍ ଲାଗ୍ବା ଏଥିରେ, ଯେନ୍ତା ବାନ୍ଧି ହେବା, ବେଶୀ ପାନିଆ ନାଇଁ କରବେ। ଗୁରସ୍ଟା ଦେଖିକିରି ଦେବେ ଆଉ ଥର୍ ଥର୍ କରି ଦେବେ, ଘାଣ୍ଟୁଥିବେ, ଯେନ୍ତା ଖାଲି ବାନ୍ଧି ହେବା, ଲଡୁ ଯେନ୍ତା ହେବା, ହେନ୍ତା ହିସାବେ ଗୁରସ୍ଟା ଦେବେ। ଆଉ ଏଥିରେ 1 କପ୍ ଗୁରସ୍ ଲାଗଲା। ତାପରେ ଏଟାକେ ଟିକେ ଭଲ ଭାବେ ଭାଜି ନେଇଯିମା, ଯେନ୍ତା ଟିକେ ସେଟା ଶୁଖା ହେଇଯିବା ଆଉ ସବୁ ଗୁରସ୍ଟା ବେସନରେ ପିଇଯିବା। ଦେଖୁନ୍, ଏଟା ରେଡି ହେଇଗଲା। ଏଥର ଘିଅ ହାତ ଟିକେ ହେଇକରି, ବେଶୀ ଗରମ ନାଇଁ ଥିବା, ଉଷୁମ ଉଷୁମ ଥିବା, ଆଉ ଆମେ ଲଡୁ ବନାମା। ଆଉ ଇ ଲଡୁ ଖାଇବା ଲାଗି ବହୁତ ଟେଷ୍ଟି, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, କେତେ ସୁନ୍ଦର ହଉଛେ। ଏତେ ଘିଅ ଗୁରସ୍ ଲାଗିଛେ ତ ଏଟା ବଢ଼ିଆ ହଉଛେ ତିଆରି। ପୁରା ଚିକନ ଚିକନ କରି ଲଡୁ ବନେଇଦେମା। ଦେଖୁନ୍, କେନ୍ତା ବଢ଼ିଆ ଲଡୁ ତିଆରି ହେଇଛେ, ଦାନାଦାର। ତ ଏନ୍ତା କରିକି ସବୁ ଲଡୁ ମୁଇଁ ବନେଇ ନେଇଯିମି। ଆଉ ଗୁଟେ ବନଉଛେଁ, ଦେଖୁନ୍। ଟିକେ ଜାକି ଜାକି ଦେଇକି ତାକେ ଯେନ୍ତା ଲଡୁ ବନାସନ୍, ହେନ୍ତା କରିକି ଲଡୁ ବନେଇ ନେଇଯିବେ। ଆଉ ଏଟା ପୂଜା, ବ୍ରତ, ଉପବାସ ସବୁଥିରେ ଖାଇପାରବେ, ଖାଲି ଦିନ ବି ଖାଇପାରବେ। ଆଉ ଆପଣମାନେ ଏଥିରେ ଆଉ କିଛି ଡ୍ରାଏ ଫ୍ରୁଟ୍ସ ବି ଏଡ୍ କରିପାରବେ। ଆଉ ମୁଇଁ ଏଇଟା ଟିକେ ଅଲଗା ପ୍ରକାର ବନେଇଛେଁ। ବାକି ମାନେ ସମସ୍ତେ ଘିଅ ଦେଇକିରି, ବେଶୀ ଘିଅ ଦେଇକି ତାକେ ବାନ୍ଧସନ୍, ଲଡୁ ବନାସନ୍। ମୁଇଁ ଗୁରସ୍ ଦେଇକିରି ତାକେ ଲଡୁକେ ବନଉଛେଁ। ଆଉ ଏଟା ମାସ୍ ମାସ୍ ତ ନାଇଁ ରହେ, କିନ୍ତୁ 8ରୁ 10 ଦିନ ତକ୍ ଫ୍ରିଜ୍ ଭିତରେ ରଖିକିରି ଆପଣମାନେ ଖାଇପାରବେ। ତ ଏନ୍ତା ବନାବେ, ଖାଇବେ, ନିଜର ଅନୁଭବ ଅନୁଭୂତି ମତେ କମେଣ୍ଟ ବକ୍ସରେ ଲେଖିକି ଜଣାବେ। ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ କରବେ। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଭେଟ ପଡ଼ମା ଆର ଥରକେ। ନମସ୍କାର, ଟେକ୍ କେୟାର।